everyone, and here is my vlog. Hello ସମସ୍ତଙ୍କୁ, ମୁଇଁ ଫେର୍ ଆସିଯାଇଛେଁ ଗୁଟେ ନୂଆ ବ୍ଲଗ୍ ନେଇକରି। ଇଟା ହଉଛେ ଆମର୍ ଦଶହରା ବ୍ଲଗ୍। ଇଟା ପହଲା ଥର ଏନ୍ତା ହଉଛେ କି ଦଶହରା ମାସେ ମୁଇଁ ମାମୁଁ ଘରକେ ଆସିଛେଁ, ମୋର୍ କେନ୍ସି କଜନ୍ କି ସିବଲିଙ୍ଗ ନାଇଁନ। I am the only kid in the house. ମତେ ବହୁତ ଖରାପ ଲାଗୁଛେ। କାଲିଠାନୁ ଭାଇ ଜୁତିଆ ସରି ସାରିଲାନ, ଆଜି ସକାଲୁ ମା ଘରେ ଭାଇ ଜୁତିଆ ଛୁଏଇ ସାରିଲେନ ମୋର୍ ମାମୁଁ ମାନଙ୍କୁ। ଗୁଟେ ମାମୁଁ ମିସିଂ ଅଛନ୍ ଡ୍ୟୁ ଟୁ ସମ୍ ଇସ୍ୟୁଜ୍, ସେ ପଛେକା ଆସବେ, ସାନ ମାମୁଁ। ବାକି ମାନଙ୍କୁ ଛୁଆ ହେଇ ସାରିଲାନ। ଇହାଦେ ଆମେ ମାମୁଁ ଘରେ ବସିଛୁଁ, ଲେକିନ୍ କାଣା ଗୁଟେ ସରପ୍ରାଇଜ୍ ଅଛେ ବୋଲୁଛନ୍। I am ଗେସିଂ, କାଣା ଗୁଟେ ସରପ୍ରାଇଜ୍ ଅଛେ ବୋଲୁଛନ୍, କେହି କାହିଁ ନାଇଁ ଯାଅ ବୋଲୁଛନ୍। ଦେଖାଯାଉ ସରପ୍ରାଇଜ୍ରେ କାଣା ଅଛେ। I am so excited. What is in the surprise? ମୁଇଁ ଯେ ସରପ୍ରାଇଜ୍ କଥା କହୁଥିଲି, ଦେଖ ସରପ୍ରାଇଜ୍ରେ ଆମକୁ କାଣା ମିଲଲା ନା ବାବୁ। ହାୟ! ଆଗରୁ ନାଇଁ କହିଥି ତୁ। Oh my God, oh my God. ଆସ, କିଏ କିଏ କାଣା କରୁଛ କର। ଇରେ, ଜିଜା କାଣା ବାହାରୁ ଛୁଇଁ କରି ଆନମି କେ? 5 ଟଙ୍କା ଥି। ହଁ। ଓଲୋ ଲୋ ଲୋ ଲୋ। Oh God, this is truly a surprise. ଓଲୋ ଲୋ ଲୋ ଲୋ। ସେମାନେ ଗୋଡ଼ ଧୁନ୍, ମୁଇଁ ଭିତରେ ବାନ୍ଧମି। ଓଲୋ ଲୋ ଲୋ ଲୋ। ମାମୁଁ, ଗୁଟେ ସପନାଟେ ସୋର ପଡଲା ବାବୁର, ଯେନ୍ଟା ତମେ ଦେଖୁଥିଲ। ଦୀପ ଟିକେ ଦେଖେଇ ଦିଅ। ଓମ୍ ମଙ୍ଗଳମ୍ ଭଗବାନ ବିଷ୍ଣୁ। ତନୋ ହରି। ଓମ୍ ମଙ୍ଗଳମ୍। Please welcome home. ଜୁହାର କରୁଛେ ବାବୁ ସମକୁ। ଦେଖ, ଦେଖ। ଓହୋ, ବନ୍ଧୁ ମିଳନ। ବାବୁ ଇହାଦେ ମତେ ଜୁହାର କରବାର୍ କେ ଆଇବା। କମ୍, କମ୍, କମ୍। ତଥାସ୍ତୁ। Happy new born baby ଭାଇ ଜୁତିଆ। ମିଠା ଟିକେ ଖୁଆଲୁ ଲେ। Happy born baby କିଆ କଥା? ତୋର ବାପା। ଦଶହରା is all about ମାମୁଁ ଘର ମୋର୍ ଲାଗି ତ। ଛୁଆ ଦିନୁ ହିଁ ମାମୁଁ ଘରର୍ ସାଙ୍ଗେ ବୁଲସି ମୁଇଁ। ଇହାଦେ ଆଉ ଗୁଟେ ମାମୁଁ ଘରକେ ପଲେଇ ଆଇଛେଁ। ଆଉ ଇହାଦେ ନିକି ବି ଅଛେ ମୋର୍ ସାଙ୍ଗେ ଟିକେ, ଆନ। ପଲେଇ ଗଲା, ଫେର୍ ଆଏବା। ଦେଖ, ମୋର୍ ସାଙ୍ଗେ କିଏ ଅଛେ, ନିକି। ଟିକେ ଜର୍ ଆନି ଯାଇଛେ ନା ତତେ? ଜର୍ ନା ଆନି? ଖାଲି ଥଣ୍ଡା ଧରିଛେ। Okay, get well soon. ରାପି କୁରି ଟିକେ ହେବା, ତାରପରେ ଆମେ ଦେଖମୁ କାଣା କରବାର ଅଛେ। ଇଟା ମୁଇଁ ଫେର୍ 3 ନମ୍ବର ମାମୁଁ ଘରକେ ପଲେଇ ଆଇଛେଁ, ଆଉ ଇନୁ ଗୁଟେ ଅଲଗା ହିଁ ଜୋଶ ଚାଲିଛେ। ମିନି ଭାଇ ଜୁତିଆ କରମି ବୋଲୁଛେ। ନାଇଁ, ବଡ଼ ମା ତାକେ ଶିଖଉଛନ୍ ଭାଇ ଜୁତିଆ କରବା ଲାଗି, ସେ ନାଇଁ କରେ ବୋଲୁଛେ। ଟିକେ ଦେଖ ତ, ଆଜିକେ ଜର୍ ଆନୁଛେ, ଗେନଗେନେ ହଉଛେ। ଗେନଗେନାଲେ ବହୁତ ଭଲ ଲାଗୁଛେ। ଭାଇ ଗୁଟେ ଆନବୁ। ହାଁ? ଭାଇ ଜୁତିଆ କରମି। ହଁ, କର, କାଣ କର? Hello everyone. ଏନୁ ଦେଖବୁ ବୋଲେ କି ନ? ଏନୁ ତୁଇ ତୋର ସେ କାଣା କହୁଛୁ ଟିକେ କହିଦେ। ହ୍ୟାପି ଦଶହରା କହିଦେ। ହଁ। ତୋର ମାମାକେ ଭଲ ଲାଗ୍ସି କି? ମାଇକ୍ ଗୁଟେ କିନୁ ପାଇସୁ ଇହାଦେ? ମାଇକ୍ ତ ହଜି, ମାଇକ୍ ତ ପୁରିଗଲା। ଆଚ୍ଛା, ତତେ କେନ୍ ନାନାକେ ଭଲ ଲାଗ୍ସି କହ? କେନ୍ ନାନାକେ ଭଲ ଲାଗ୍ସି? ଗୋଟେ ଗୋଟେ ନାନାକେ। କେନ୍ଟା? ଇଟା। ତାକର୍ ନାଁ ଟିକେ ପଚରା। ନାଇଁ ଜାନି। ଛିସ୍ ଗଧି। ଆଉ କେନ୍ ନାନାକେ ଭଲ ନା ଲାଗେ? କେନ୍ ନାନାକେ ଭଲ ନା ଲାଗେ? ବଡ଼ ନାନାକେ ଆଉ ସାନ ନାନାକେ ଭଲ ନା ଲାଗେ। ଏ ମା, ଆଉ ଆଇବ? ଆଉ ଆଇବ ଗୋ? ଏଟା ବ୍ଲଗିଂ ମାଧ୍ୟମ। Straight forward. ଇଏ, ମତେ ଜେଜେ କରବୁ ନା? କରବୁ। ଏନ୍ତା ପିନ୍ଧାସନ୍? ତୁଇ ମନୁ ଜୁହାର ଜାନବୁ କି ମୁଇଁ ତୋର ଜୁହାର ଜାନବି ରେ? ଜଲ୍ଦି କର। ଜଲ୍ଦି କର। ଓକେ। ଆଶୀର୍ବାଦ ଦିଅ, ଶାଶୁ ଘର ଟିକେ ଭଲ ଭଲ ପାଠ ସାଠ ପଢ଼। ଭେରି ଗୁଡ୍। ହଁ, ବେସ୍, ବେସ୍, ବେସ୍। ଇଆଡ଼େ ଧରି ନଉଛେ, କିନ୍ଦ୍ରା। ହଁ, ହଁ, ଭେରି ଗୁଡ୍। ବେସ୍, ବେସ୍। ଠିକ୍, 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 ହେଇଗଲା। କିଛି ନା ହୁଏ, କିଛି ନା ହୁଏ। ନାଇଁ, କିନ୍ତି ଜାନବାର ଲାଡ଼ି। କିଛି ନା ହୁଏ ରେ। ହଁ। କିଛି ନା ହୁଏ ରେ, କେନ୍ତା ଅଛି? ଏଇ ଦୁଇ ଜଣ ଅଛନ୍ତି ସବୁବେଳେ ତାଙ୍କର ଗାଁର କେହି ନା କାହାକେ କ୍ୟାରେକ୍ଟରକେ ମଝିକେ ଆନି ଆସନ୍। ତାକେ ବୁଚି ବୋଲି ଗୋଟେ କ୍ୟାରେକ୍ଟର ଆନିଛନ୍। ହଁ, ଭେରି ଗୁଡ୍। ନମ କରିଦିଅ, ନମ କରିଦିଅ। ଆଉ କେନ୍ତା ମାରନ? ମୁଇଁ ତୋତେ କେନ୍ତା ମାରତି, ତୁଇ ମାରିବୁ। ନାଇଁ ବେଟା, ନାଇଁ, ଏ ନିନି, ଦିଦି ମାନକୁ କରସନ୍। ଭେରି ଗୁଡ୍। ବେସ୍, ବେସ୍। ହେଲା, ହେଲା। ଆଉ ମୁଇଁ ଗରବା ନାଇଟ୍ସକେ କେନ୍ତା ହି ଭୁଲି ପାରମି? ଗଲା ଥର ବି ଆମେ ଗରବା ନାଇଟ୍ସ ଯାଇଥିଲୁ। ଆମେ ସେତେବେଲେ ଚାରି ଜଣ ଥିଲୁ। This time we got a gang. ପୁରୁଣା ସାଙ୍ଗମାନେ ଥିଲେ, କିଛିଟା ନୂଆ ସାଙ୍ଗ ବି ମିଲିଗଲେ। Few juniors, few seniors and lots of fun. चांद आया है जमीन पे आज गरबा की रात। छुपा है वो यहीं कहीं पे आज गरबे की रात में। ଏଟା ହଉଛନ୍ ମା ରାମଚଣ୍ଡୀ। ନୂଆ ନୂଆ ମନ୍ଦିର ବନିଛେ। ଆମେ ଦର୍ଶନ କରିକିରି ଯାଉଛୁ ଅଫିସ। ଆଡ଼େ ଆରତି ଯେହେତୁ ହଉଛେ, ମୁଁ ଭିଡ଼ିଓ କରି ନାଇଁ ପାରିଲି। This is so pleasing. ଆଉ ଇଟା ଆମର୍ ପଡ଼ାରେ ଛୋଟ୍ ଛୋଟ୍ ଛୁଆମାନଙ୍କର୍ ଡାନ୍ସ ଥିଲା, ଯେନୁ କି ଗୁଣ୍ଡଲୁ ବି ନାଚିଥିଲା। ଲେକିନ୍ ଅନଫର୍ଚୁନେଟଲି ଆମେ ଗୁଣ୍ଡଲୁର ଡାନ୍ସ ଦେଖି ନାଇଁ ପାରୁ କି କଭର୍ କରି ନାଇଁ ପାରଲୁ। ତାର୍ ପରେ ଏମାନେ ଛୁଆମାନେ ଡାନ୍ସ କଲେ, ବହୁତ ଭଲ୍ ଡାନ୍ସ କଲେ। ଭଲେ ହି ପ୍ରୋଗ୍ରାମ ଛୋଟ୍ ଥିଲା, ବାକି ବହୁତ ଭଲ୍ ଲାଗଲା। It was nice. Next time ଆମେ ବି କର୍ମା। ତାରୁ ତାରୁ ଆମେ ପଲେଇ ଗଲୁ ନଗର ପରିକ୍ରମା କରି। ବହୁତ ସାରା ପଣ୍ଡାଲ୍ସ ଥିଲା। ମନୀଷା ମାଇ ଆଉ ତାଙ୍କର୍ ଭାଇ, ମାମୁଁ ଆଉ ଗୁଣ୍ଡଲୁ, ମୁଇଁ ଆଉ ମା କରିକିରି ଇଟା ବାହାରି ଗଲୁ ଆମେ ନନପଡ଼ା, ଝାରୁଆପଡ଼ା, ଦଲେଇପଡ଼ା ଇ ସବୁ କଭର୍ କରବାର୍ ଲାଗି। ଇଥର ଯେହେତୁ ବିସର୍ଜନ ଲାଗି ଏଲାଓ ନାଇଁ ଥାଇ, ଲାଇଟିଂ ଉପରେ ବହୁତ ବଢ଼ିଆ ଖର୍ଚ୍ଚା କରାହେଇଥିଲା। ଲାଇଟିଂସ୍ ବହୁତ ବଢ଼ିଆ ଥିଲା ଇ ବର୍ଷ, I ମଷ୍ଟ ସେ। ଏଇଟା ପଡୁଛି ଜୁରାସିକ୍ ପାର୍କ ବାଟେ। Go inside the Jurassic Park. କେତେ ଦିନ ଅଟକିଥିଲି ଇନକେ ଆଇବାର୍ ଲାଗି, ଫାଇନାଲି ଆଜକା ମା ମତେ ଡାକିଛେ। Let's go inside. କଟକର ପଣ୍ଡାଲ। ଇ ବର୍ଷର ସବୁଥିରୁ ବେଷ୍ଟ ପଣ୍ଡାଲ ଥିଲା ଚନ୍ଦ୍ରୟାନ 2। ଇଟା ବନା ହେଇଥିଲା, ମତେ ତ ବହୁତ ଭଲ ଲାଗଲା। ଏଇଟା ମୁଭ୍ ବି କରୁଥିଲା ଆଉ ଭିତରେ ତ ଆହୁରି ବି ସୁନ୍ଦର ଲାଗୁଥିଲା। And we are going inside. Oh my God. Beautiful. ଆଉ ଭୁବନେଶ୍ୱରୀ ମନ୍ଦିରରେ ମୁଇଁ ଆଉ ଗୋଣ୍ଡଲୁ ଟିକେ ମୁଭିଂ କ୍ୟାମେରାର ବି ମଜା ନେଇଗଲୁ। ମୁଭ୍ କରୁଥିଲା, ବଡ଼ା ମଜା ଲାଗୁଥିଲା। ଆଉ ଇ ପିଲା ଘାଏ ଘାଏ ଥାବେ ନା ରହୁଥାଇ ରେ ବୁଆ। ଫିର୍ ବି ଆମେ ବହୁତ ଏନ୍ଜୟ କଲୁ। ଆଉ ତାର୍ ପରେ ନିଷ୍ଠା ସାଙ୍ଗେ ମୁଇଁ ଗୁଟେ ଡାନ୍ସ ବି କଲି। ତାକେ ବହୁତ ଦିନୁ ଇଚ୍ଛା ଥିଲା ମୋର୍ ସାଙ୍ଗେ ମନର୍ ମୟନା କରବାର୍ ଲାଗି। 3-4 ଦିନର ଛୁଟି ନେଇକରି ଆସିଥିଲି ଆଉ ମୁଇଁ ବି ଟିକେ ଫ୍ରି ଥିଲି ବେଲେ ଆମେ ଦୁହେଁ ଜଣ ମିଶିକରି ଇଟା କ୍ୱିକଲି ଗୁଟେ ରିଲ୍ସ ବନେଇ ପକାଲୁ ଅନ୍ ମନର୍ ମୟନା। ସେ ବି ବହୁତ ଖୁସ୍ ଅଛେ, you can see. And last but not the least, ମୋର୍ ବାଉରୀ। ଇତାର୍ ମଜା ତ ଗୁଟେ ଅଲଗା ପ୍ରକାର। କ୍ୟୁଟ୍ ଅଛେ ନା, ସବୁବେଲେ ଖାଲି ହସୁଛେ। ଆଉ ପାୟଲକେ ଛମ୍ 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 କରୁଛେ ନୀତି। ଆଉ ଲାଷ୍ଟରେ ରହେଲା ଆମର୍ ପୁରା 9 ଦିନର ଫଟୋ ସେସନ୍, ଯେନୁ କି ମା ମାନେ ଆଉ ବଡ଼ ମା ମାନେ ମାମୁଁ ମାନଙ୍କୁ ଭାଇ ଜିତିଆ କରୁଥିଲେ ଆଉ ଜିତିଆ ଛିଉଥିଲେ। ସାନ ମାମୁଁ ଟିକେ ପଛେ ଆଇଲେ, ହେଥିର୍ ଲାଗି ପଛେ ଛିଆଲେ। ଆଉ ଆମର୍ ଫ୍ୟାମିଲି ପିକ୍ ହେଲା। ବାବୁ ବି ଆସିଥିଲା ଆଉ ସରପ୍ରାଇଜ ଦେଲା। What a pleasant surprise it was! ଆଉ ମୁଇଁ ଡାନ୍ସ ବି ଟିକେ କରି ପକାଲି ହାଲକା ଫୁଲକା। ମତେ ପଲ୍ଲବୀ ଯେହେତୁ କହିକରି ଯାଇଥିଲା ଡାନ୍ସ କରବୁ ମୋର୍ ଏବସେନ୍ସରେ ବୋଲିକରି। ଆଉ ଘରର୍ ଛୁଆମାନକର୍ ସାଙ୍ଗେ ମୁଇଁ ଫଟୋ ହେବାର୍ କେନ୍ତା ହି ଭୁଲି ପାରମି? They are my जिगर के टुकड़ेस। ହେଥିର୍ ଲାଗି ମୁଇଁ ସମକରର୍ ସାଙ୍ଗେ ଗୁଟେ ଗୁଟେ ଫଟୋ ଉଠେଇ ପକାଲି ଆଉ ବଡ଼ା ମଜା ଲାଗଲା। ଆଣ୍ଡ ଦେନ୍ ଆମର୍ ଘରକେ କିଏ କିଏ କୁନୁଆ ଆଇଥିଲେ ଟିକେ ଦେଖମା। ରୋହିତ ସାର୍ ଆଉ ଏନି ଦିଦି ବିହାଘର ପରେ ଫାର୍ଷ୍ଟ ଟାଇମ୍ ଆମର୍ ଘରକେ ଆସିଥିଲେ, ତ ସେଟା ବି ବହୁତ ବଢ଼ିଆ ଲାଗଲା। ମୋର୍ ଲାଗି ଗୁଟେ ଡ୍ରେସ୍ ବି ଆନି ଦେଇଥିଲେ। ତାର୍ ପରେ ମା ବାପା ମତେ ଟିକେ ମୁଭି ଯିବାର ପ୍ଲାନ୍ ମିଲିଗଲା। ଗୁଟେ ଜିଜୁଟେ ଆମର୍ ଲାଗି गलती से ଟିକେଟ୍ ବୁକ୍ କରିଦେଇଥିଲେ। ଭଗବାନ ଏନ୍ତା ଜିଜୁ ସମକୁ ଦଉ। ତାର୍ ପରେ ଆମେ ଲାଷ୍ଟରେ ରାବଣ ପୋଡ଼ା ଦେଖି ଯାଇଥିଲୁ। ତାପରେ ଡାଣ୍ଡିଆ ନାଇଟ୍ସ ବି ଯାଇଥିଲୁ। ଡାଣ୍ଡିଆ ନାଇଟ୍ସର ବି ବହୁତ ସାରା ଫଟୋ ଉଠାଲୁ, ବହୁତ ସାରା ଡାନ୍ସ କଲୁ, ବହୁତ ମଜା ଲାଗଲା। ଆଉ ଅଫିସ୍ ବାଲାକର୍ ସାଙ୍ଗେ ଆମେ ଦେଖି ଯାଇଥିଲୁ ଲିଓ। ଇଟା ହେଲା, ରୋଜି ନାନୀ ମତେ ଗୁଟେ ଇୟରିଙ୍ଗଟେ ଗିଫ୍ଟ ଦେଇଥିଲେ, ଯେନ୍ଥିରେ କି ନିଜେ ହିଁ ସେ ଇୟରିଙ୍ଗ ବନେଇଛନ୍ ସମ୍ବଲପୁରୀ କପଡ଼ାରେ, ପିଙ୍କ। ଇଟା ମତେ ଗୁଟେ ସିଲଭରର ନେକଲେସ୍ ଦେଲେ ବନ୍ଦନା, ଯେ କି ମୋର୍ ଅଫିସର କଲିଗ୍ ଆନ୍, କଲିଗ୍ ନୁ ବେଶୀ ମୋର୍ ବହେନ୍ ଲେଖେନ୍ ଆନ୍। ଆଉ ସେ ମୋର୍ ଲାଗି ଇଥର ଭାଇ ଜୁତିଆର ଦୀପ ବି ଜଲେଇଥିଲେ। Thankful for that. ଆଉ ସେ ମତେ ଲକ୍ ଲାଗି ଆଉ ମୋର୍ ସେଫ୍ଟି ଲାଗି ଗୁଟେ ଓମ୍ ବାଲା ନେକଲେସ୍ ଗିଫ୍ଟ ଦେଇଛନ୍। ଆଣ୍ଡ ରୋହିତ ସାର୍ ଆଉ ଏନି ଦିଦି ତ ମୋର୍ ଲାଗି ଇଟା ଗୁଟେ ଡ୍ରେସ୍ଟେ ଆନି ଦେଇଛନ୍, ଯେନ୍ଟାକି ମୁଇଁ ଅଫିସ୍ ୱେର୍ କରିଦେଇଛେଁ। ଆଉ ପୁରା କୁ ପୁରା ମତେ କଣ୍ଟ କେ କଣ୍ଟ ହଉଛେ ଆଉ ବହୁତ ସୁନ୍ଦର ଦିଶୁଛେ। ଆଉ ହେଥିର ଲାଗି ତ ମୁଇଁ ତାକୁ ଜିଜୁ ବି ବନେଇଦେଲି, ହି ହି ହି। ତ ଇଟା ଥିଲା ମୋର୍ ପୁରା 10 ଦିନର କାହାନୀ, ଯେନ୍ଟା କି ମୁଇଁ ପୁରା ଫୁଲ୍ ଟ୍ରାଏ କରିଛେଁ ମଜା ନେବାର୍ ଲାଗି। ଅଫିସ୍ ବି ଥିଲା, ଫିର୍ ବି ସେକେଣ୍ଡ ହାଫ୍ ମୁଇଁ ଘରେ ଟାଇମ୍ ଦେଇକରି, ନିଜର୍ ଲାଗି ଟାଇମ୍ ବାହାର କରିକିରି ବୁଲି ବୁଲା ପାରଲି, ଘରେ ଟାଇମ୍ ଦେଇ ପାରଲି, ମାମୁଁ ଘରେ ବି ରହେଲି। ଆମର୍ ଘରକେ କୁନୁଆ ଆଇଥିଲେ, ନାନା ଘରେ ସମକୁ, ନାନା ଘରର୍ ସାଙ୍ଗେ ବି ମଜା କଲି, ଭାଇ ବହେନ୍ ମାନକର୍ ସାଙ୍ଗେ ମଜା କଲି, ଛୁଆ ମାନକର୍ ସାଙ୍ଗେ ବି ମଜା କଲି। ଆଶା କରୁଛେଁ କି ଇ ଭିଡ଼ିଓ ସମକୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, then please like, share, comment and do not forget to subscribe, ଯଦି ଏବ୍ ତକ୍ ନାଇଁ କରି ବେଲେ। ମୁଇଁ ଆଗକେ ବି ବହୁତ ସାରା ବ୍ଲଗ୍ ଏନ୍ତା ଛାଡ଼ୁଥିମି ମୋର୍ ସଉକ୍ ଲାଗି। So keep supporting. Bye bye.